ନମସ୍କାର ଭାଇମାନେ, ଫାଇନାଲି ମୁଇଁ ପହଞ୍ଚି ଯାଇଛେଁ ସିନ୍ଧେକେଲା ପାଖର ଗୌରତୁଲା ଗାଁର ଶିବ ମନ୍ଦିରକେ। ଆଉ ଇ ଶିବ ମନ୍ଦିରଟା ଆଗରୁ ଆକ୍ଚୁଆଲି ଥିଲା, କିନ୍ତୁ ଆଗରୁ ଅଲଗା ଟାଇପ୍ ଥିଲା। ଆଉ ଏବେ ଯେନ୍ଟା କି ପୁରା ନୂଆ ମଡେଲିଂ ହେଇଛେ। ନୂଆ ମଡେଲିଂ ବୋଇଲେ ବହୁତ ପ୍ରକାରର ଇନ ମୂର୍ତ୍ତି ମାନେ ବନିଛେ, ଯେନ୍ଟା କି ଭଗବାନ ମୂର୍ତ୍ତି ମାନେ ବନିଛେ। ତ ଚାଲୁନ୍, ଆମେ ପୁରା କିନ୍ଦିରି କିନ୍ଦିରି କରି ଦେଖମା ମନ୍ଦିରର ଚାରିଆଡ଼େ, ମନ୍ଦିର ଭିତରେ ଯେ କେନ୍ କେନ୍ ପ୍ରକାରର ମୂର୍ତ୍ତି ମାନେ ବନିଛେ। ନୂଆ ନୂଆ ସିଷ୍ଟମରେ ଯେନ୍ଟା କି ବହୁତ ବଢ଼ିଆ ବଢ଼ିଆ ମୂର୍ତ୍ତି ମାନେ ବନିଛେ। ଯେନ୍ ମାନେ ନାଇଁ ଯିବାର, ଥରେ ବୁଲି ଯିବ ବେଲେ ବି ବହୁତ ଭଲ୍ ଲାଗ୍ସି। ତ ଚାଲୁନ୍, ଥରେ ଦେଖିଦେମା ମନ୍ଦିରର ଚାରିଆଡ଼େ ଆଉ ମନ୍ଦିରର ଭିତରେ କେନ୍ ମୂର୍ତ୍ତି ମାନେ ବନିଛେ, କେନ୍ କେନ୍ ଭଗବାନର ମୂର୍ତ୍ତି ବନିଛେ, ଚାଲୁନ୍ ଦେଖମା। ତ ଦେଖୁନ୍, ଇ ମନ୍ଦିରଟା ହେଉଛେ ଶିବ ମନ୍ଦିରଟା, ଆଉ ଶିବ ମନ୍ଦିର ସିନ୍ଧେକେଲା ପାଖେ ଗୌରତୁଲା ଗାଁରେ ପଡ଼୍ସି, ଯେନ୍ଟା କି ନଦୀ ଖଣି ହିଁ ମହାପୁରୁ ପୂଜା ପାଏସନ୍। ଆଉ ଏଟା ଯେନ୍ଟା କି ଦେଖିପାରୁଛନ୍, ଯେନ୍ ମନ୍ଦିରଟା ଦିଶୁଛେ, ଇଟା ହେଉଛେ ସେ ଶିବ ମନ୍ଦିର। ତ ଏବେ ଚାଲୁନ୍ ଦେଖମା ଗେଟ୍। ଇଟା ହେଉଛେ ମେନ୍ ଗେଟ୍, ଯେନ୍ଟା ଲେଖା ହେଇଛେ ଜଟିଆ ବାବା ଶୈବ ପୀଠ। ଇଟା ହେଉଛେ ମେନ୍ ଗେଟ୍ଟା, ଆଉ ଇ ଗେଟ୍ରୁ ଦେଇକରି ଭିତରକେ ଲୋକମାନେ ପଶସନ୍। ଆପଣମାନେ ବି ଯଦି ଯିବେ ବେଲେ ଇ ଭିତରକେ ଯିବାର ଲାଗି ଇ ଗେଟ୍ରୁ ହିଁ ଆପଣମାନେ ଭିତରକେ ଯାଇପାରବେ। ଇଟା ହେଉଛେ ମନ୍ଦିରର ମେନ୍ ଗେଟ୍। ଦେଖୁନ୍, ମେନ୍ ଗେଟ୍ଟା ପୁରା କେତେ ସୁନ୍ଦର ଚକଚକା ଦିଶୁଛେ। ଆଗରୁ ଭଗବାନ ପୂଜା ପାଉଥିଲେ, ଏଇ ଜାଗାରେ ଗୁଟେ ଛୋଟ ମନ୍ଦିରଟେ ଥିଲା। ଏବେ ଯେନ୍ଟା କି ପୁରା ନୂଆ ନୂଆ ମନ୍ଦିର ବନି ସାରିଛେ, ନୂଆ ନୂଆ ମୂର୍ତ୍ତି ମାନେ ସବୁ ବନି ସାରିଛେ। ଦେଖୁନ୍, ଏଟା ଏତେ ଏରିଆରୁ ମନ୍ଦିର ଅଛେ ଆଉ ସବୁ ନୂଆ ନୂଆ ମୂର୍ତ୍ତି ଏକା ବନିଛେ ଆଉ ନୂଆ ନୂଆ ମନ୍ଦିର ବନିଛେ। ତ ଚାଲୁନ୍, ଏବେ ଆମେ ପୁରା ଭିତର ସାଇଡ୍ ଦେଖମା। ଦେଖୁନ୍, ଯେଟା ସେଟା ଦେଖୁଛନ୍ ଆପଣମାନେ, ସେଟା ହେଉଛେ ସବୁ ମୂର୍ତ୍ତି ମାନେ ବନିଛେ, ଦେଖିପାରୁଥିବ ବି। ଦେଖୁନ୍, ଇ ଭିତରେ ସବୁ ମୂର୍ତ୍ତି ଅଛେ। ଦେଖୁଛନ୍, ଇନେ ବାହାରେ ମାନେ ବି ସବୁ ମୂର୍ତ୍ତି ମାନେ, ବାଡ଼ା ମାନକେ ବି ସବୁ ମୂର୍ତ୍ତି ମାନେ ଛପା ହେଇଛେ। ସବୁ ମୂର୍ତ୍ତି ଏଟା ପୁରା ବନି ଯାଇଛେ, ସିମେଣ୍ଟରେ ସବୁ ବନି ସାରିଛେ ଏ ମୂର୍ତ୍ତିଟା। ଦେଖୁନ୍, ଏଟା କାରିଗର ଆସିକରି ବନେଇ ସାରିଛନ୍। ତ ଚାଲୁନ୍, ଏବେ ଆମେ ପୁରା ଭିତର ସାଇଡ୍ ଟିକେ ଦେଖମା। ଏଟା ହେଉଛେ ସେ ମେନ୍ ଗେଟ୍ଟା ଦେଖୁଛନ୍। ମେନ୍ ଗେଟ୍ର ଉପରେ ଯଦି ଦେଖବେ, ଇନ ଶିବ ପାର୍ବତୀ ଦେଖୁନ୍ ଅଛନ୍। ମେନ୍ ଗେଟ୍ର ଉପରେ କେତେ ମସ୍ତ ଦିଶୁଛେ, ଦେଖିପାରୁଛନ୍। ଆଉ ଗୁଟେ କଥା ଦେଖୁନ୍, ଇ ମନ୍ଦିରଟା ସବୁଦିନ ଖୋଲା ବି ନାଇଁ ଥାଏ, ଯେନ୍ଟା କି ସୋମବାର ଦିନ ବହୁତ ଖୋଲା ରହିସି। ତ ସେଥିଲାଗି ସୋମବାର ଦିନ ଯିବେ ବେଲେ ବି ବହୁତ ବଢ଼ିଆ ଦେଖିପାରବେ। ଦେଖୁନ୍, ଏଇଟା ହେଉଛେ ସେ ରାଧା କୃଷ୍ଣଙ୍କର ଫଟୋ ବି ଅଛେ, ମାଙ୍କର ଫଟୋ, ଦୁର୍ଗା ମାର, ତାପରେ ଗଣେଶ ମୂର୍ତ୍ତି ବି ବନିଛେ। ଇଆଡ଼େ ଯଦି ଦେଖିବେ ବେଲେ ନନ୍ଦିଘୋଷର ବି ଦେଖିବେ, ସିଆଡ଼େ ବିଷ୍ଣୁ ଭଗବାନର ବି ମୂର୍ତ୍ତି। ଇ ପ୍ରକାର ମୂର୍ତ୍ତି ମାନେ ଦେଖୁନ୍, ହେଟା ଯେନ୍ ଦେଖୁଛନ୍ ନାଇଁ କେଁ, ଇ ମୂର୍ତ୍ତି ମାନେ ସବୁ ଏଇଟା ବନିଛେ। ଦେଖୁନ୍, ବିଷ୍ଣୁ ମୂର୍ତ୍ତି ଅଛେ, ରାଧା କୃଷ୍ଣ ମୂର୍ତ୍ତି, ମା ଦୁର୍ଗାଙ୍କର ମୂର୍ତ୍ତି। ଏଇଟା ହେଉଛେ ଯେନ୍ଟା କି ନନ୍ଦୀ ଷଣ୍ଢ ବାବା। ଦେଖୁନ୍, ଏଇଟା ଶିବ ପାର୍ବତୀ ଅଧା ଅଧା ଯେନ୍ ରହେସନ୍, ସେ ମୂର୍ତ୍ତିଟା ବି ବନିଛେ। ମୂର୍ତ୍ତିଟା ଯଦି ଦେଖବେ, ପୁରା ଦିଲ ଖୁଶ ହେଇଯିବେ। ଦେଖୁନ୍, ଏଇଟା ସବୁ ଏବେ ନୂଆ ନୂଆ ମୂର୍ତ୍ତି ମାନେ ଇ ଜାଗାରେ ବନିଛେ, ଇ ମନ୍ଦିର ନ ବନିଛେ। ଆଗରୁ ଇ ଜାଗାରେ କେବଳ ମନ୍ଦିରଟେ ଥିଲା ଆଉ ଭଗବାନ ପୂଜା ପାଉଥିଲେ। ଏବେ ଏଇଟା ହେଲାନ ବର୍ଷେ 2 ବର୍ଷ, ସବୁ ମୂର୍ତ୍ତି ମାନେ ବନି ସାରିଛେ। ଏଇଟା ଚଣ୍ଡୀ ମନ୍ଦିର ଅଛେ, ଦେଖିପାରୁଛନ୍, ଏଇଟା ଚଣ୍ଡୀ ମନ୍ଦିର ଏ। ଦେଖୁନ୍, ଏଇଟା ଚଣ୍ଡୀ ମନ୍ଦିର। ଆଉ ଦେଖୁନ୍, ଇନୁ ଯେନ୍ଟା ଦେଖୁଛନ୍ ସେଟା ନାଇଁ କେଁ, ସେଟା ହେଉଛେ ମେନ୍ ଭଗବାନର, ଯେନ୍ଟା କି ମହାଦେବ ଯେନ ପୂଜା ପାଉଛନ୍, ସେଟା ହେଲା ତାଙ୍କର ମେନ୍ ମନ୍ଦିର ଅଛେ। ବେଲେ ଏଟା ଆକ୍ଚୁଆଲି ଭିତରକେ ଯାଇକରି ସୁଟିଂଟା ନାଇଁ ହେଇ, କାଏଁ ଯେ ବେଲେ ତାଲା ପଡ଼ିଥିଲା ଗେଟ୍ରେ, ଆଜି ନାଇଁ ଖୋଲାତେ। ତ ଯେନ୍ ଦିନ ବି ଖୋଲା ରହେବା, ସୋମବାର ଦିନ ଖୋଲା ରହେସି, ଯିମା ଆମେ, ସେଟା ବହୁତ ଭଲ୍ କରି ଦେଖେଇଦେମା ଆଉ ଥରେ, ଯେନ୍ଟା କି ଆପଣମାନଙ୍କୁ ଦେଖି ପକଉନ୍ ଫିର୍ ବି। ଏଇଟା ହେଉଛେ ସେ ଶିବ ମନ୍ଦିର, ଏଇଟା ହେଉଛେ ମେନ୍ ଗେଟ୍ଟା। ତ ଆଜି ଆମେ ଯାଇଥିନୁ ବେଲେ ଏଇଟା ଫିର୍ ବି ଦେଖେଇ ଦେଇଛୁ, ଭିତର ସାଇଡ୍ ଦେଖୁଛନ୍। ଇ ମୂର୍ତ୍ତି ମାନେ ଯେନ୍ ଦେଖୁଛନ୍, ଇ ମୂର୍ତ୍ତି ମାନେ ସବୁ ଏବେ ଏଇଟା ନୂଆ ନୂଆ କରି ବନିଛେ। ଇ ମୂର୍ତ୍ତି ମାନେ ସବୁ ସେନୁ ଦେଖବାକେ ପାଇବେ। ଏଇଟା ହନୁମାନ ମୂର୍ତ୍ତିଟେ ବି ବନିଛେ, ଦେଖୁନ୍। ଇ ମୂର୍ତ୍ତି ମାନେ ଆଗରୁ ନାଇଁ ଥି, ଆଗରୁ କେବଳ ମନ୍ଦିରଟେ ଥିଲା ଆଉ ପୂଜା ପାଉଥିଲେ ଭଗବାନ। ଏଇଟା ହଉଛେ ଶନିଦେବ ମହାଦେବ, ଯେନ୍ଟା କି ଶନିଦେବ ଭଗବାନଙ୍କର ବି ମୂର୍ତ୍ତି ବନିଛେ। ଆଉ ସେଟା ରାଧା କୃଷ୍ଣଙ୍କର ମୂର୍ତ୍ତି ବନିଛେ, ବିଷ୍ଣୁ ମୂର୍ତ୍ତି ବି ବନିଛେ, ହନୁମାନ ମୂର୍ତ୍ତି ବି ବନିଛେ। ସବୁ ମୂର୍ତ୍ତି ଇ ମନ୍ଦିରରେ ଯାହା ବି ଅଛନ୍ ଭଗବାନ, ବହୁତ ଲୋକଟା ବନିଛେ। ଏଇଟା ଦେଖୁନ୍, ଯେନ୍ଟା କି ବିଷ୍ଣୁ ଶୟନ କଲାଟା, ଯେନ୍ଟା କି ଲକ୍ଷ୍ମୀ ବସିଛନ୍ ସେଇ ସାପ ଉପରେ, ଯେନ୍ଟା କି ଦେଖୁଛନ୍, ସେଇ ପଦ୍ମ ଫୁଲର ଉପରେ ଯେନ୍ ସାପ ଥିସନ୍ ନାଇଁ କେଁ, ସାପ ଉପରେ ବିଷ୍ଣୁ ଶୋଇଛନ୍ ଆଉ ଲକ୍ଷ୍ମୀ ଯେନ୍ ବସିଛନ୍, ଏଇଟା ସେ ବେଲର ଫଟୋଟା ବି ବନିଛେ। ଏଇଟା ଗୋଟେ ବଗିଚା ଭଳିଆ ଅଛେ, ଦେଖିଦଉନ୍। ଇ ଭଳିଆ ଯେନ୍ଟା କି ବହୁତ ସୁନ୍ଦର ଲାଗ୍ସି, ଭିତରେ ଦେଖିବେ ବୋଇଲେ ପୁରା ବହୁତ ପ୍ରକାରର ମୂର୍ତ୍ତି ମାନେ ବନି ସାରିଛେ। ଏଇଟା ନୂଆ ନୂଆ ଏବେ ସବୁ ବନିଛେ। ଦେଖୁନ୍, ଏ ମନ୍ଦିରଟା ପୁରା ଚାରିଆଡ଼ ପୁରା ମସ୍ତ ଆଏ। ଏଇଟା ଗୋଟେ ଗେଟ୍ ରହିସି, ଦେଖିପାରୁଛନ୍, ଏଇଟା ଆଉଟ୍ ସାଇଡ୍ର ଗେଟ୍ଟା ଏଇଟା ରହିସି। ଏଇ ଗେଟ୍ରେ ବି ଲୋକମାନେ ଯାଇପାରସନ୍, ଏଇ ଗେଟ୍ରେ ବି ଯଦି ଯିବେ ବୋଇଲେ ଯାଇପାରବେ। ଆଉ ଦେଖୁନ୍, ଭିତରେ କଦଲୀ ଗଛ ମାନେ ବି ଏଇଟା ସବୁ ଅଛେ। ଏଇଟା ମନ୍ଦିରଟା ପୁରା ଏକ ନମ୍ବର ସୁନ୍ଦର ଦିଶୁଛେ। ଦେଖୁଛନ୍ ତ କେନ୍ତା ଦିଶୁଛେ, ଇ ପ୍ରକାର ହିଁ ପୁରା ମେନ୍ ଦିଶୁଛେ, ପୁରା ଯେନ୍ଟା କି ମସ୍ତ ଦିଶୁଛେ। କେବେ ବି ଯଦି ବୁଲି ଯିବା ଲାଗି ଚାହିଁବେ ବୋଇଲେ ବୁଲି ଯିବେ, ଆପଣଙ୍କୁ ବୋର୍ ନାଇଁ ଲାଗେ, ବହୁତ ବଢ଼ିଆ। କିନ୍ତୁ ସୋମବାର ଦିନ ଯିବେ ବୋଇଲେ ବହୁତ ଭଲ୍ ହେବା, କାଏଁ ଯେ ସୋମବାର ଦିନ ଖୋଲା ରହିସି ସବୁବେଲେ, ଯେହେତୁ ସୋମବାର ଦିନ ତ ଶିବ ପୂଜା ଜାନିଛନ୍, ସେଥିଲାଗି ସୋମବାର ଦିନ ପୁରା ଖୋଲା ଥିସି। ବାକି ଦିନେ ଯେନ୍ଟା ଖୋଲା ଥିସି ନାଇଁ ଥିସି କହି ବି ନାଇଁ ହୁଏ। ଆମେ ଆକ୍ଚୁଆଲି ଏଇଟା ଅଲଗା ବାରରେ ଯାଇଛୁଁ ବେଲେ ଖୋଲା ନାଇଁନ। ବାକି ବାହାରୁ ବି ସୁଟିଂ କରିଛୁଁ, ଭଲ୍ ଲାଗଲା, ଦେଖିକରି ଆମକୁ ବହୁତ ଭଲ୍ ଲାଗଲା। ଯିଏ ବି ଦେଖବା ନା ଦିଲ୍ ଖୁସ୍ ହେଇଯିବା, କାଏଁ ଯେ ମୂର୍ତ୍ତି ମାନେ ବି ସେନ୍ତା ବନିଛେ। ଦେଖୁନ୍, ମନ୍ଦିରଟା ପୁରା ଏନ୍ତା ଲାଗ୍ସି। ଲୋକେସନଟା ଦେଖୁନ୍ ମନ୍ଦିରର, ପୁରା କେନ୍ତି ଭଲ୍ ଦିଶୁଛେ ଦେଖୁନ୍। ଇ ଭଳିଆ ଯେନ୍ଟା କି ଇଟା ମେନ୍ ଗେଟ୍ ରହୁଛେ, ଇ ମେନ୍ ଗେଟ୍ରୁ ହିଁ ଏବେ ତାଲା ପଡ଼ିଛେ, ଆପଣମାନେ ଭିତରକେ ଯାଇ ପାରବେ। ଦେଖି ପକଉନ୍ ମନ୍ଦିର କେତେଟା ବନିଛେ, ପୁରା ମସ୍ତ ଏରିଆ ଅଛେ, ବାଡ଼ା ଫାଡ଼ା ଲାଗିକରି ସବୁ ପୁରା ଭଲ୍ ବନି ସାରିଛେ। ଇଟା ହଉଛେ ସିନ୍ଧେକେଲା ପାଖର ଗୁରତୁଲା ଗାଁରେ ଇ ଶିବ ମନ୍ଦିରଟା ବନିଛେ। ଠିକ୍ ଅଛେ, ଦେଖିଲେ।